ମୁଇଁ ଆଉଛେଁ ସୁନା, ତୁମେ ଜଲଦି ଯାଇକରି ତୁମେ ମୋର ଆନିଦେବି ତ? ହଁ। କେନେ ଥିବ? ହେଲା ପିଲା, ତୁଇ ଯେନ୍ ଦେଇଥିଲୁ ଟା ହଜାଲେନ କି ରଖିଛନ୍? ମୁଇଁ ଯେନ୍ ଦେଇଥିଲାଟା? ହଁ। କେନ୍ ମତେ ଦେଇଛେ ଆରୁ? ଯେନ୍ ଦେଇଥିଲୁ ଯେନ୍। ହେଟା ବି ଦେଖାବେ। ସେଟା ଦେଖେଇଦେଲେ ସେମାନେ ଚିହ୍ନି ପକାବେ, ଆରେ ସତେ ଆଇଛନ୍ ମୋର୍ ମକର ବଲବେ, ହେଲା? ତୁଇ ବି ଯିବୁ, ତୁଇ ବି ଯିବୁ, ହେଁ? ହଉ, ହଉ। ଓହୋ, ହେଟା ବୋଲୁଛ? ହଏ। ହଁ, ହଁ, ଅଛେ ଘରେ, ହେଟା ଧରିକି ଯିମୁ ଯେ। ହଁ। ଯ, ହେନ୍ତା ହେଲେ ଯ। ହଉ। ଏ ମା। ଆଁ? ମୁଇଁ ଆଉଛେଁ ଧନ। ଯ ଗୋ ବା, ଯ। ଭଲ କରି ଯିବ। ହଁ। ଏ ରାନୀ, ମୁଇଁ ଆଉଛେଁ। ଦେଖ, ତୋର କଥା ମାନିକି ଯାଉଛେଁ, କେନେ ଯଦି କାକଣା ଯଦି ହେବା ବେଲେ? ମୁଇଁ ବୁଝିମି। ସୁଜା ଇଞ୍ଜେକ୍ସନ ବେଲେ ମୁଇଁ ଦେମି। କାଁ ବେଲୁ? ସୁଜା ଇଞ୍ଜେକ୍ସନ ଲାଗଲେ ମୁଇଁ ଦେମି। ଏ ବାଟେ ଘାଟେ ଜର ତ ଫେଲେ। ହଁ, ମୁଇଁ ଦେମି ସୁଜା। ଏ ନାରୀ ତଲେ ତ ଦେଇଦେମି। ହେନ୍ତା ହେଲେ ଚାଲ୍ ଯିମା। ଚାଲ୍। ଯା ରେ ବା ଯା, ଆନିଦେମି ଯା। ଯା ରେ ବା, ପାଏନ୍ ଆନଲା ନାହେଲେ ବଡ଼େ ପୁନ ଆନି ଦେଇଥିତି ନା ଗୋ। ଓଏ, ହେ, ଇନ୍ଦର କେ ବି ମନା କଲି, ନି ମାନଲା। ଫୋନ କରିଥିଲି ଯେ, ହଁ, ଟିକେ ଛାଡ଼ିଦେବେ ହେନ୍ତା ହେଲେ। ହେଲେ ଇନେ ଶଳା ସକାଲୁ ତୁରମି ମୁଇଁ କହୁଛେ। ଇନେ ଶଳା ବର୍ଷା ହେଇଛେ ଗୋ, ଆମର ଖାଲି ଖରା ଏତେ ଟେକେ ପଡ଼ିଛେ। ଖାଲି ଖରା ବର୍ଷିଛେ। ଖରା। ତୁଇ ଆର୍ ରହେବୁ? ଚାଲ୍ ଯିମା ଚାଲ୍। ମା ତୋହୁ ଦୁତିକା ସତର ଚଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ମା ତୋହୁ ଦୁତିକା ସତର ଚଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ଯେ ନଣନ୍ଦ କେ ନାଇଁ ଘରେ। ହେ ମାତା, ଶାଶୁ ନଣନ୍ଦ କେ ନାଇଁ ଘରେ। ତା ଶାଶୁ ନଣନ୍ଦ କେ ନାଇଁ ଘରେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ରାଧିକା ଚଞ୍ଚଳ। ଆରେ ଧରି ଦୂତୀ କର ନେଇ ନିଜ ପୁର ମକର ଲୋ। ସଖୀରେ କି ନିମନ୍ତେ ବିଜେ କଲ। ଆମେ ହେନ୍ତା ସକସୁଁ। ଆମେ ସକୁଛୁଁ ହେଟା। ଆମେ ବି ଦୁହେଁ ଗା, ତମେ ଦୁହେଁ ହେଲ ଆର୍ ଆମେ ଦୁହେଁ ଗା ହେଲେ କାଁ ହଉଛି? ପୁରୁଷ ପିଲାମାନେ ଚିପା ଚୁପି ହେସନ୍। ଚିପା ଚୁପି ବୋଲେ ଆନ୍ ଚିପମି କେନେ? ଓଏ, ହେନ୍ତା କରି, ହେନ୍ତା କରି। ଆଁ? ହେନ୍ତା କରି। ହେନ୍ତା କରି। କାଁ ଦୁଷ? ଆର୍ ମାଝି ଟୁକେଲ ମାନେ? ଓହୋ, ଲଗା ଲୁଗି ହେତ। ମୁଇଁ ଆର୍ ଜାନି କେନେ ସକଲି ଆରୁ। ଯେ ମକର ଲୋ। ମାର୍ ଦେଖ ତ, କେଭେ ନାଇଁ କି କାଇଁ ନାଇଁ, ତିନି ସାରା ଥି କେନ୍ତା ଆଇଲ ଲୋ? କେନ୍ତା ଆସଲ ବୋଲୁଛ? ହଁ। କାଁ କହେବ ମକର, ତୁମର କଥା ଟିକେ ମନେ ପଡଲା ଯେ ବୁଲି ଆଇଛେଁ। ସତେ ଲୋ? ହେଲେ ଏକଲା ଆଇଛେଁ କେଁ? କିଏ କିଏ ଆଇଛେ ସେ? ଆମର ମରଣ ହନିଆକେ ଧରିକିରି ଆଇଛେଁ ମୁଇଁ। ସତେ? ଦୁହି ପଟ ଆଇଛ? ଦୁହି ଲୋକ ଆଇଛୁ। ମକର ଲୋ। ହେ ମକର। ହଁ, ହଁ। ଆର୍ କିଆ ଫୁଲ କହର ଗଜା ମୁଗ, କିଆ ଫୁଲ କହର, କହର, କହର। ଆଲେ ତା ତୁନ୍ଥି ଖଡ଼କା ମିଶା କେନ୍ତା ବତରରେ ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ଓହୋ! ଛାଡ଼ି ଦେ। ସେ ଖଡ଼କା।